କାଁ କହେବି ଗା କହ। ସକାଲେ ଗୁରୁମନକର୍ ଲାଗି ଭିଡିଓଟେ ବନେଇକରି ଛାଡ଼ିଥିଲି ଦୁଇ ଚାରିଟା ଲୋକକେ କିନି, ପୁରା ମୁଡ୍ ଥି ହ୍ୟାଙ୍ଗ ହେଇଗଲା। କମେଣ୍ଟ କରିଛନ୍, ନାଁ ନାଇଁ ଧରେ। ବାକି ଇନେ ମୁଇଁ କାହାକେ କିଛି ନାଇଁ କହେ। କାଁଜେ ଜାନିଛ? ମୁଇଁ କହେଲା କଥା କିନି, ଇ କାନେ ଶୁନସନ୍, ଇ କାନେ ବହରେଇ ନି ପାରନ୍ ମୋର୍ କଥା। ସିଧା ଏ। ମୁଇଁ ଇନେ ମୋର୍ କଥା କହେବି। ମୋର୍ କଥା। ମୁଇଁ ଯେତେବେଲେ ଷ୍ଟୁଡେଣ୍ଟ ଥିଲି, ହେଲା, ମୁଇଁ ଯେତେବେଲେ ହାଇସ୍କୁଲ ପଢ଼ୁଥିଲି, 7 କ୍ଲାସ୍ ପଢ଼ୁଥିଲି କି 8 କ୍ଲାସ୍ ପଢ଼ୁଥିଲି, ସେ ଟାଇମ୍ର କଥା କହୁଛେଁ, ହେଲା। ସ୍କୁଲକେ ତ ଯାଉଁ ଆମେ, ସ୍କୁଲ ନେ କିନି ଆମକି ଆମର୍ ଟିଚର୍ ମାନେ, ଭଲ୍ସେ ଶୁନୁଥିବ, ଯେତେ ବି କମେଣ୍ଟ କରସ କିନି, ଭଲ୍ସେ ଶୁନ। ହାଇସ୍କୁଲ ହଉ କି ତମର୍ 7 କ୍ଲାସ୍ର କଥା କହୁଛେଁ, 7 କ୍ଲାସ୍ନୁ କଥା କହୁଛେଁ ଇଟା। ସ୍କୁଲକେ ଯେତେବେଲେ ଆମେ ଯାଉଥିନୁ କିନି ଛୁଆମାନେ, ଆମକେ କିନି ଟିଚର୍ ମାନେ ଯେନ୍ ଛୁଆ ଗଧା ଥାଏ, ସେ ଛୁଆକେ ବାଡ଼ିଆନି କହନ୍, ଅମରି ବାଡ଼ି। ଆଉ ଆମର୍ ସ୍କୁଲ ନେ ଅମରି ବାଡ଼ି ଗଛ୍ ଜଗେଇଥାନ୍ତ, ଆଉ ଏଖେନ୍ ବି ଜଗେଇଛନ୍, ବୁଝିଲ? ବାଡ଼ିଆନି କହନ୍ତ। ଆଉ ଆମେ ଯଦି ନି ଜାନୁ ବେଲେ, ଗୁଟେ ବାଡ଼ି କହୁଛ, ଗୁଟେ ବାଡ଼ି ନାଇଁ, ଦୁଇଟା ବି ନାଇଁ, ତିନିଟା ବାଡ଼ି ଏକା ସଙ୍ଗେ ଧରନ୍ତ, ବୁଝିଲ? ଆଉ ସେଟା କଅଁଲି ଅମରି ନାଇଁ ଥାଏ, ପୁରା ବୁଢ଼ା ଅମରି ଥାଏ। ତିନିଟା ବାଡ଼ିକେ ଏକା ସଙ୍ଗେ ସାଁଠି କରି ପିଟନ୍ତ। ହାତେ ତ ପିଟନ୍ତ, ପିଟନ୍ତ, ପଛଆଡ଼େ ବି ପିଟନ୍, ଯେନ୍ଟାକି ସ୍କର୍ଟ ଥି ପୁରା ଅମରିର ଦାଗ୍ ରହିଯାଏ। ଆଉ ବାଡ଼ି ଯଦି ଛିଡ଼ିଯିବା, ଦୁଇଟା ବେନ୍ଦି କରିଥାଉଁ ବେଲେ, ଗୁଟେ ବେନ୍ଦିକେ ଧରି ପକନ୍ତ ଆଉ ଟେବୁଲ୍ରେ ଜାଙ୍କି କରି ପିଠି ଆଡ଼େ ମାରନ୍ତ, ପୁରା ଘୁମ୍ ଘୁମ୍ କରି ମାରନ୍ତ। ମୋର୍ ଟିଚର୍ ଯଦି ଦେଖୁଥିବେ ଇ ଭିଡିଓଟା ବେଲେ ସେମାନେ ୟାଦ୍ କରବେ। ପିଟନ୍ତ, ଲେକିନ୍ ଆମେ ମାନେ ଘରକେ ଆସିକରି କେଭେ ନାଇଁ କହି ଆମର୍ ପ୍ୟାରେଣ୍ଟସ୍ ମାନକେ କି ଆମେ ଆଜି ମାର୍ ଖାଇଲୁ ବୋଲିକରି। ସେମାନେ ଘରର୍ ଲୋକ୍ ଜାନି ପକାନ୍ତ, ହାତ୍ ଲାଲ୍ ହେଇଯାଏ, ପିଠି ରୋଲ୍ ଉକିଥାଏ, ସେମାନେ ଜାନି ପକାନ୍ତ। ଆର୍ ସେମାନେ ଉଲ୍ଟେ କରି ଆମକେ କହନ୍, ଆଉ ଦୁଇ ତିନ୍ ଝାଡ଼୍ ତମକେ ମାଷ୍ଟର୍ ମାନେ ପିଟିଥିତେ, ହେଲେ ଠିକ୍ ହେଇଥିତା କହିକରି କହନ୍ତ। ବୁଝିଲ? ପ୍ୟାରେଣ୍ଟସ୍ ମିଟିଂ ଯେତେବେଲେ ହୁଏ କିନି, ପ୍ୟାରେଣ୍ଟସ୍ ମିଟିଂ ହୁଏ ବେଲେ 45ଟା ଛୁଆ ଥି, ଗୁଟେ କ୍ଲାସ୍ରେ 45ଟା ଛୁଆ ଥି, ଗୁଟେ କି ଦୁଇଟା ପ୍ୟାରେଣ୍ଟସ୍ ଯାଆନ୍ତ ମିଟିଂ। ମୋର୍ ବାପା ତ ନାଇଁ ଯାଏ। ମୋର୍ ବାପାକେ କହେଁ ମୁଇଁ, ମିଟିଂ ଡାକିଛନ୍ କହେଁ ବେଲେ ସେ ମତେ କାଣା କହନ୍ତ, ମୁଇଁ ତ ଆଙ୍ଗ୍ଠା ଛାପେ, ମୁଇଁ କିଛି ନି ଜାନେ। ତୁଇ ଯିବୁ ଶୁନିକରି ଆଇବୁ, କାଁ କହେବେ ମାଷ୍ଟର୍ ମାନେ ଯେ, କହେବୁ ମତେ କହିକରି କହନ୍ତ। ହେଲା। ତ ଏଖନର୍ କଥା କହୁଛେଁ। ନି, ନି, ଏଖନର୍ କଥା କହେବାର୍ ଆଗନୁ ଆଉ ଗୁଟେ କଥା କହୁଛେଁ। ଆମେ କିନି ଯେତେବେଲେ ସ୍କୁଲ ଯାଉଁ, ଆମର୍ ବାପା ମା ମାନେ ମାଷ୍ଟର୍ ମାନକେ ଅଟକେଇ କରି କିନି, ମାନେ ମାଷ୍ଟର୍ ମାନକେ ଜୁହାର୍ କରନ୍ତ କହନ୍ ଯେ, ପିଟି ମାରି କରି, ଡରେଇ କରି, ଛୁଆମାନକେ ମୋର୍ ମୁନୁଷ୍ଟେ କରିଦେବେ ଆଜ୍ଞା କହିକରି କହନ୍ତ। ଆଉ ଜୁହାର୍ ବିନ୍ତି କରନ୍ତ। ବାକି ଏଥରର୍ ପ୍ୟାରେଣ୍ଟସ୍ ମାନକର୍ କଥା କହୁଛେଁ। ଏଖେନ୍ କିନି ଛୁଆମନକେ ଟିଚର୍ ମାନେ ଟିକେ ଖାଲି ଛି ଦଉଁତନ ଗାଲେ, ଆମେ ମା ମାନେ କିନି, ସେ ବୁଆ ମାନକର୍ କଥା ଛାଡ଼, ଆମେ ମା ମାନେ କିନି ଯେନ୍ତା ପିନ୍ଧନ୍ ଉଲନ୍ ପିନ୍ଧିଥଉନ, ସିଧା ସ୍କୁଲ। ମୋର୍ ଛୁଆକେ ପିଟିଦେଲୁ ତୁଇ, ମୋର୍ ଛୁଆକେ ପିଟିଦେଲୁ ତୁଇ, ତୋର୍ ଏତ୍କି ହିମ୍ମତ୍, ମୁଇଁ ଏଖେନ୍ ଯାକର୍ ନିହା ପିଟେଁ, ତୁଇ ପିଟିଦେଲୁ, ତୋର୍ ନାଁ ଥି କେସ୍ କରବି କହେସୁଁ, ଟିଚର୍ ମାନକେ କହେସୁଁ କି ନି କହ? ଆମେ ପ୍ରାଇଭେଟ୍ ସ୍କୁଲ୍ ଥି ଛୁଆମାନକେ ପଢ଼ଉଛୁଁ। ଫେର୍ ଇଟା ନାଇଁ କହେବ କି ଯେ ତମେ ପ୍ରାଇଭେଟ୍ ଥି ନି ପଢ଼େଇ ଯେ ନି ଜାନି ବୋଲିକରି। ମୁଇଁ ବି ମୋର୍ ଛୁଆକେ ପ୍ରାଇଭେଟ୍ ଥି 2-3 ବରଷ୍ ପଢ଼େଇଥିଲି। ପରେ ମୁଇଁ ଗଭର୍ନମେଣ୍ଟକେ ଆନି ଆଇଲି, ମୋର୍ ଅସୁବିଧା ହେଲା ବେଲେ। ଆଉ ଗଭର୍ନମେଣ୍ଟରେ ବି ମୋର୍ ଛୁଆ ଭଲ୍ ହିଁ ପଢ଼ୁଛେ। ତ ଆମେ ପ୍ରାଇଭେଟ୍ରେ ଯେତେବେଲେ ଛୁଆ ପଢ଼ଉଛୁଁ, ଫିସ୍ ତ ଦଉଛୁଁ ନା। ବର୍ଷେ ଥି ଯେତେ ନି ହେଲେ ବି 20-25 ହଜାର୍ ଟଙ୍କା ଦଉଥିବ ଫିସ୍। ୟୁନିଫର୍ମର ଦଉଛ, ଖାତାର ଦଉଛ, ବହିର ଦଉଛ, ମନ୍ଥଲି ଫିସ୍ ଦଉଛ। ସେଟାକି ଆମକେ ବାଧି ଯିସି। ଆମେ କାଣା କହେସୁଁ ଛୁଆକେ? ପଏସା ଦଉଛେଁ, ପଏସା ଦଉଛେଁ, ପଢ଼, ପଢ଼ କହିକରି ଦିନେ ଥି 50 ଚାନ୍ସ ଛୁଆକେ କହେବ। ବାକି ଗଭର୍ନମେଣ୍ଟ କ୍ଲାସ୍ରେ ଯିଏ ପଢୁଛେ, ଗଭର୍ନମେଣ୍ଟ କ୍ଲାସ୍ ମାନେ ସ୍କୁଲ୍ରେ ଯିଏ ପଢୁଛେ ଯେନ୍ ଛୁଆ, ଆମେ କହେସୁଁ ଭେଲ୍ ପଢ଼ ପଢ଼ କହିକରି। ପ୍ରାଇଭେଟ୍ ସ୍କୁଲ୍ର ଛୁଆ ଯେତେବେଲେ ଘରକେ ଆଇବେ କିନି, ମା ମାନେ ପୁରା ଉଘରେ ପକାବେ ଖାତା, କାଁ ଟାସ୍କ ଦେଇଛନ୍ କର୍ କହେବେ, କରେଇ କରି ଛାଡ଼ବେ। ଲେକିନ୍ ଗଭର୍ନମେଣ୍ଟ ସ୍କୁଲ୍ନୁ ଛୁଆ ଯେତେବେଲେ ପଢ଼ିକରି ଆଉଛେ, ଆମେ ଖାତା ଉଘରେ କରି ଦେଖୁଛୁଁ, ଛୁଆକେ ପଚରଉଛୁଁ, କାଣା ପଢ଼ୁଛୁ ବୋଲିକରି। ବତାଅ, କମେଣ୍ଟ କରସ ପରେ, କହ ତ ଟିକେ। ଆମେ ଇଟା କହେସୁଁ, 9:30 ହେଇଗଲା, ସ୍କୁଲ୍ ଯା ବୋଲିକରି ଛୁଆକେ। ଲେକିନ୍ ଛୁଆ ସ୍କୁଲ୍ନୁ ଆଇଲେ ଆମେ ଇଟା ନି ପଚରୁଁ କି କାଣା ପଢ଼ଲୁ ବୋଲିକରି। ଆଉ ଏଥର ବି ପ୍ୟାରେଣ୍ଟସ୍ ମିଟିଂର କଥା ଛାଡ଼, ଏଖେନ୍ ବି ହେଇ ପ୍ୟାରେଣ୍ଟସ୍ ମାନେ ମିଟିଂ ନି ଯାନ୍। ମାଷ୍ଟର୍ ମାନେ ଡାକସନ୍, ଆସ ତୁମର୍ ଛୁଆମାନଙ୍କର ମାର୍କ ନେବ, ତୁମର୍ ଛୁଆମାନେ କେନ୍ତା ପଢ଼ୁଛନ୍ ଯେ ଦେଖବ, ଜାନବ, ସୁବିଧା ଅସୁବିଧାଟା କହେବ କହେସନ୍। ଲେକିନ୍ ଆମେ ମାନେ ନି ଯାଉଁ ପ୍ୟାରେଣ୍ଟସ୍ ମାନେ, ଆଉ ପଛଆଡ଼ି ମାଷ୍ଟର୍ ମାନକେ କହେସୁଁ ଭଲସେ ନି ପଢ଼ାବାର୍ କହିକିରି। ଆଏ କି ନି? ଆଉ ଗୁଟେ କଥା ବି କହିଦଉଛେଁ, ଶୁନ ଭଲସେ। ଥାନାକେ ଯାଏସୁଁ, ତହସିଲ୍ ଯାଏସୁଁ, ବ୍ଲକ୍ ଯିସୁଁ, କଲେକ୍ଟର୍ ଅଫିସ୍ ଯିସୁଁ, ସବୁନିକେ ଯିସୁଁ, ସବୁନେ ଆମର୍ କାମ୍ ପଡ଼୍ସି। ଆମର୍ କାମ୍ ଯଦି ଜଲ୍ଦି ନି ହଉଥିସି କିନି, କି ଜଲ୍ଦି କରିଦିଅ କହିକିରି, ଆମେ କାଣା କରସୁଁ? ପଏସା ଦେସୁଁ ନା, ଦେସୁଁ କି ନି? କରିଦିଅନ୍ତ ଆଜ୍ଞା କହିକିରି। ଲେକିନ୍ ଆମେ ମାଷ୍ଟର୍ ମାନକେ କହେସୁଁ, ନଉନ୍ ତ ଆଜ୍ଞା 100-200 ଟଙ୍କା, ଯେତ୍କି ପଢ଼ଉଛନ୍, ତାନୁ ଅଧ୍କା ଟିକେ ପଢ଼େଇଦେବେ କହିକି କହେସୁଁ, ଆମେ ନି କହୁଁ। ବେଲେ ସେମାନେ କେଁ ସରକାରର ନୌକର୍ ନୁହନ୍? ମାଷ୍ଟର୍ ମାନେ ଖାଲି ନୌକର୍ ହନ୍। ହାତ୍ ଧୋଇକରି ମାଷ୍ଟର୍ଙ୍କର ପଛେ ପଡ଼ିଛ। ଏଁ? ଖାଲି ମାଷ୍ଟର୍ ମାନେ ନ 40-50 ହଜାର, 60 ହଜାର ଟଙ୍କା ଦରମା ପାଉଛନ୍, ବାକି ମାନେ ନି ପାଏବାର୍? ବାକି ମାନକେ ବି କହ, ଜଣକର୍ ପଛେ କାଁ ଯେ ପଡ଼ିଛ, ନି ପଡ଼। ଖରାପ୍ ଲାଗଲା ବେଲେ ଲାଗୁ, ହେଥି କାଁ ଅଛି? ମୁଇଁ ମୋର୍ ଟାଇମ୍ର କଥା କହେଲି, ମୋର୍ ହାଇସ୍କୁଲ୍ ଟାଇମ୍ର କଥା କହେଲି, ମୁଇଁ କାହାକେ ରୋଷ୍ଟ ନାଇଁ କରି ହେଁ। ଦେଖ ଫେର୍।